ଇହାଦେ ଅଛେ, ଇହାଦେ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ହ୍ୟାପି ନୂଆଖାଇ। ସମସ୍ତଙ୍କୁ ମୋର୍ ନୂଆଖାଇ ଜୁହାର। ତ ଦେଖୁନ୍, ମୁଇଁ ଏଇଟା ଗାଧେଇ ବୁଡ଼ି ସାରିଦେଲି, ତାପରେ ମୁଇଁ ଟିକେ ମଖା ଘଷା କରିଦଉଛେଁ, ଆଉ ତାପରେ ମୋର୍ ପୂଜା ପାଠରେ ଲାଗିଯିବି। ଆଉ ଯେନ୍ ପୂଜା ପାଠ ବି ହେଲେ ଯଦି ମଖା ଘଷା ଆଗେ ଟିକେ ସିନ୍ଦୁର ନି ଲଗାବ, ଅଲତା ନି ଲଗାବ, ସେଟାକେ ଶୁଭ୍ ମନା ନି ଯାଏ। ତ ମୁଇଁ ଯେନ୍ ପୂଜା ପାଠ କଲେ ବି, ସବୁବେଲେ ମୁଇଁ ଆଘେ ଟିକେ ସିନ୍ଦୁର ନେବି, ମଖା ଘଷା କରବି, ତାପରେ ଯାଇ ପୂଜା ପାଠ ଷ୍ଟାର୍ଟ କରବି। ମେଲା ଦିହେଁ ନି କରନ୍ କହେସନ୍, ତ ସେଥିର୍ ଲାଗି ବୋଲିକିରି। ଆଉ ଘାଏ ମାଖିଦେଲ ହେଲେ ମାନେ ଫୁରସତ୍ ଏ, ଖତମ୍। ତ କେତେ ଫେର୍ ପଛେ ମଖା ଘଷା କରବାର୍ ଲାଗି ମାନେ କୁଢ଼ି ଲାଗ୍ସି। ତ ଏଇଟା ମୁଇଁ ମାଖି ମୁଖାକି ତାପରେ ଏଇଛେନ୍ ଯିବି ପୂଜା ରୁମ୍କେ ଢୁକବି ହେଲେ ଆଉ ବାହାରେନି, ସବୁ ସରଲେ ଯାଇ ବାହାରବି। ଆଉ ଆମର୍ ଘରେ ଏନ୍ତି ଗୁଟେ ନିୟମ ଅଛେ, ତ ଆମେ ପୂଜା ନି ସରଲେ କାହାନେ କଥା ନି ଲାଗୁ, ବାହାର୍ ସାଇଡ଼୍ର ଲୋକମାନଙ୍କର୍ ନେ କି ଯାହାର୍ ସାଙ୍ଗେ ବି ହଉ। ଆଉ ଘରେ ଘରେ ଥିସୁଁ, ପୂଜା ପାଠ ସବୁ ସରି ସାରବା, ପ୍ରସାଦ ନେଇ ସାରସୁଁ, ତାପରେ ଯାଇ ଘଣ୍ଟାକେ ବାହାରସୁଁ ଆମେ। ତ ଏଇଟା ମୁଇଁ କୁରି କୁରା ହେଇ ଦଉଛେଁ। ମୁଡ଼୍ ଧୁଇଥିଲି ତ ବାଲ୍ ଟିକେ ନି ଶୁଖିଥିଲା, ତ ଛାଡ଼ି ଦେଇଥିଲି ବାଲ୍କେ। ସିଆଡ଼େ ଆମର୍ ସାନ୍ଟା ବାବୁକେ ଶୋଉଛେ। ଆଉ ତ ଠିକ୍ ଅଛେ, ଚାଲୁନ୍ ଫେର୍ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍, ଆଉ ମୁଇଁ କାଣା କାଣା କରୁଛେଁ ଫେର୍ ଆପଣମାନକେ ଦେଖଉଛେଁ ଆଉ। ଡାଲଖାଇ ରେ, ଡାଲଖାଇ ରେ, ଆଏଲା ଦେଖ। ଡାଲଖାଇ ରେ, ଡାଲଖାଇ ରେ, ଆଏଲା ଦେଖ। ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଲତା ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ମୋର ସ୍ୱାଗତ। ତ ଆଜି ହଉଛେ ନୂଆଖାଇ, ନୂଆଖାଇ ଜୁହାର ସମସ୍ତଙ୍କୁ। ମୋର ଅଲ୍ ୟୁଟ୍ୟୁବ୍ ଫ୍ୟାମିଲି ଯେତ୍କି ମୋର ପରିବାର ଅଛନ୍, ୟୁଟ୍ୟୁବ୍ ପରିବାର, ଆଉ ମୋର ଭାଇ ଭଉଣୀ, ବାପା ମା ସବୁ ଯେତ୍କି ବି ଅଛନ୍, ତାହାକେ ମୋର୍ ତରଫରୁ ହ୍ୟାପି ନୂଆଖାଇ ଆଉ ମୋର୍ ତରଫରୁ ବହୁତ ବହୁତ ନୂଆଖାଇର ଶୁଭକାମନା ଓ ଶୁଭେଚ୍ଛା। ଆପଣମାନେ ସମଲେଇ ମାଙ୍କର କୃପାରେ ସବୁବେଲେ ଭଲସେ ଥାଉନ୍ ଆଉ ଭଲସେ ଖାଉନ୍ ଆଉ ଭଲସେ ରଖିଥାଉନ୍। ତାଙ୍କର କୃପାରେ ତାଙ୍କର ଅନୁଗ୍ରହ ଆପଣମାନଙ୍କୁ ଆଉ ତାଙ୍କର ଚକ୍ର ସାହାରେ ସବୁବେଲେ ଆପଣମାନଙ୍କୁ ଘେରାଇକି ରଖିଥାଉନ୍, ସମସ୍ତଙ୍କୁ ଖୁସି ରଖିଥାଉନ୍। ଆପଣମାନେ ତ ନୂଆ ଖାଉଥିବେ, ଏନ୍ଜୟ କରୁଥିବେ। ତ ଆମେ ଏଇଟା ଗାଧି ପାଧି କରି ରେଡ଼ି ହେଇଗଲି ଆଉ ଘରର କାମ ଥିଲା, ସବୁ କାମ ସାରିଲି ଆଉ ମୁଇଁ ରେଡ଼ି ହେଇଗଲି। ତାପରେ ଏଇଛେନ୍ ଯିମା, ପୂଜା ଷ୍ଟାର୍ଟ କର୍ମା। ତ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ଥାଉନ୍ ଆଉ ଭିଡ଼ିଓକେ ଫାଷ୍ଟ ଟୁ ଲାଷ୍ଟ ତକ୍ ଦେଖିବେ, ଭିଡ଼ିଓକେ ସ୍କିପ୍ ନି କରବେ, ପୁରା ଫାଷ୍ଟ ଟୁ ଲାଷ୍ଟ ଦେଖିବେ। ଆଉ ଭିଡ଼ିଓରେ ଆଜି କେନ୍ କଣ୍ଟେଣ୍ଟ ଭିଡ଼ିଓ ଆଉଛେ କାଣା, ହେତ୍କି ତ ଆମର ଏଇନା ଖାସ୍ ନି ହୁଏ, ଜଷ୍ଟ ଯେନ୍ଟା ଆମର୍ ଘରେ ହେବା ସେଇଟା ଆପଣମାନଙ୍କୁ ମୁଇଁ ସେୟାର କରବି। ଆଉ ତାପରେ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ଥାଉନ୍। ଯଦି ମୋର୍ ଚ୍ୟାନେଲ୍ରେ କିଏ ନୂଆ ଥିବେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ବେଲ୍ ଆଇକନ୍ ବଟନ୍କେ ପ୍ରେସ୍ କରିଦେବେ, ଯେହେତୁ ମୋର୍ ନୂଆ ନୂଆ ଭିଡ଼ିଓ ଆପଣମାନଙ୍କ ଠାନେ ପହଞ୍ଚିଯିବା। ଆର୍ ଆପଣଙ୍କର ଭଲ ପାଇବାର ପ୍ୟାର ସବୁବେଲେ ଏମିତି ଦଉଥିବେ। ତ ଭଲ ଲାଗିଲେ ଭିଡ଼ିଓ ଲାଇକ୍ଟେ କରବେ। ତ ଚାଲୁନ୍ ଫେର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆଉ ଫୁଲ୍ ଏନ୍ଜୟ କରୁନ୍। ସମସ୍ତଙ୍କୁ ଆଉ ଥରେ କହୁଛେଁ, ଆମର୍ ପଶ୍ଚିମ ଓଡ଼ିଶାର ଭାଇ ଭଉଣୀ ଯେତ୍କି ବି ଅଛନ୍, ଆମର୍ ୟୁଟ୍ୟୁବ୍ ପରିବାର ସମସ୍ତଙ୍କୁ ନୂଆଖାଇ ଜୁହାର। ଦେଖନ୍ତୁ, ମୋ ଲଡୁ ତିଆରି ହେଇଗଲା, ଲଡୁ ପିଠା। ଏଟା ହଉଛି ଖିରି। ଏଟା ଡାଲି, ମୁଗ୍ ଡାଲି ଆମେ ଏମିତି କରସୁଁ। ଆଉ ତାପରେ ରନ୍ଧା ବଢ଼ାଟା ପଛେ କରାହେସି। ଦେଖୁନ୍। हा, सुखकर्ता दुःखहर्ता वार्ता विघ्नाची, नुरवी पुरवी प्रेम कृपा जयाची, सर्वांगी सुंदर ओटी शेंदुराची, कंठी झलके माळ मुक्ता फळांची। जय देव जय देव। तेरा ही नाम पुकारूं मैं, साथ तेरा बस चाहूं मैं, तू आदि अंत महिमा तेरी हम पर बरसाए रखना, मेरी बिगड़ी बनाना। जय देव जय देव जय देव जय देव जय देव जय देव जय मंगल मूर्ति, दर्शन मात्रे मन कामना पूर्ती। जय देव जय देव। देवा हो देवा गणेशा, लंबोदर गणेशा, ॐ गं गणपतये नमः। ओ देवा हो देवा गणेशा, लंबोदर गणेशा, ॐ गं गणपतये नमः। सुखकर्ता दुःखहर्ता वार्ता विघ्नाची, नुरवी पुरवी प्रेम कृपा जयाची, सर्वांगी सुंदर ओटी शेंदुराची, कंठी झलके माळ मुक्ता फळांची। जय देव जय देव। तेरा ही नाम पुकारूं मैं, साथ तेरा बस चाहूं मैं, तू आदि अंत महिमा तेरी हम पर बरसाए रखना, मेरी बिगड़ी बनाना। जय देव जय देव जय देव जय देव जय देव जय देव जय मंगल मूर्ति, दर्शन मात्रे मन कामना पूर्ती। जय देव जय देव। देवा हो देवा गणेशा, लंबोदर गणेशा, ॐ गं गणपतये नमः। ओ देवा। ଦେଖୁନ୍, ମୁଇଁ ଇନେ ଲକ୍ଷ୍ମୀ ସିଆଡ଼େ ଆଜ୍ଞା କରୁଛନ୍ ଆମର୍ ଇଷ୍ଟ ଦେବୀ ସମଲେଇ ମା'ଙ୍କର ପୂଜା, ଆଉ ମୁଇଁ କରୁଛେଁ ଇଆଡ଼େ ଲକ୍ଷ୍ମୀଙ୍କର ପୂଜା। ତ ଆମେ ଲକ୍ଷ୍ମୀ ବି ବସାସୁଁ ଏଥି, ସେଥିର୍ ଲାଗି। ଗାଧିକରି ଆଇଲୁ, କାନ୍ କରୁଛୁ? ତ ଇଆଡ଼େ ମୁଇଁ ପୂଜା ପାଠ ସାରିଦେବି, ତାପରେ ପ୍ରସାଦ ଫ୍ରସାଦ ଲଗେଇଦେବି, ତାପରେ ପୂଜା ଖତମ୍। ତାପରେ ଯିମୁ ତୁଳସୀ ଚଉଁରାକେ। ଆଉ ତାପରେ ତୁଳସୀ ଚଉଁରାରେ ପୂଜା କରି ସାରିଲେ ତାପରେ ପୂଜା ଶେଷ। ତ ଏଇଟା ମୁଇଁ ଲକ୍ଷ୍ମୀ ବସେଇ ଦେଇଛେଁ, ଆଉ ସିଆଡ଼େ ଉପରେ ବି ପୂଜା କରିଦେଇଛେଁ। ତ ଲକ୍ଷ୍ମୀକେ ତଲେ ବସାବାର କଥା, ତ ତଲେ ବସେଇଛେଁ ମୁଇଁ। ଆଉ ଏଇଟା ଆମର୍ ସାନ୍ଟା ଘରଟା ବି ବସେଇ ଦେଇଛେଁ। ତାପରେ ଏଇଟା ଉପରେ ତ ସବୁ ମୋର୍ ଡେଲି ପୂଜା ଏ, ଇନେ ଡେଲି ପୂଜା କରସି। ତ ଏନ୍ତି ମୋର୍ ପୂଜା ପାଠ। ତ ଆପଣମାନଙ୍କୁ ଭଲ୍ ଲାଗିଥିବା ଯଦି ଭିଡ଼ିଓ, ତ ଲାଇକ୍, ସେୟାର, କମେଣ୍ଟ ନିଶ୍ଚୟ କରବେ। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆଉ ଭିଡ଼ିଓ ଏନ୍ଜୟ କରୁନ୍। ତ ଏଇଟା ମୋର୍ କୃଷ୍ଣ ଭଗବାନ। ତ ତାପରେ ଏଇଟା ଘରର୍ ପୂଜା ଖତମ୍। ତାପରେ ପଲେଇ ଆଇଲୁ ଆମେ ତୁଳସୀ ଚଉଁରାକେ। ତୁଳସୀ ଚଉଁରାରେ ବି ସବୁ ଭଗବାନ ଅଛନ୍। ତ ତାପରେ ଏଇଟା ମୁଇଁ ତୁଳସୀ ଚଉଁରାରେ ପାଣି ନି ଦେଇଥିଲି, ତୁଳସୀ ଚଉଁରା ଟିକେ ପାଣି ଢାଲି ଦେବି। ତାପରେ ଆଜ୍ଞା ସେଟା ପୂଜା କରୁଛନ୍। ଆଉ ଆଜି ତ ମାନେ ନୂଆଖାଇ ଦିନେ ଜେଣ୍ଟସ୍ ମାନେ ହିଁ ପୂଜା କରସନ୍ ଘରେ, ଲେଡ଼ିସ୍ ମାନେ ହେଲ୍ପ କରବାର୍ କଥା। ତ ଲେଡ଼ିସ୍ ମାନଙ୍କର୍ କାମ୍ ହଉଛେ ଲକ୍ଷ୍ମୀ ବସାବାର୍ ଆଉ କାଣା କହିବି ଆପଣମାନଙ୍କୁ, ତୁଳସୀ ଚଉଁରାରେ ପୂଜା କରବାର୍। ତ ଆଜ୍ଞା କରୁଛନ୍ ବେଲେ ମୁଇଁ ଖାଲି ପାଣି ଟିକେ ରୁକି ଦଉଛେଁ, ସିନ୍ଦୁର ଟିକେ ମଖେଇଦେବି, ଜଷ୍ଟ ହେତ୍କି। ଆଜି ଜେଣ୍ଟସ୍ ମାନଙ୍କର୍ ପୂଜା ଏ, ସେମାନେ ଘରର୍ ବଡ଼୍, ସେମାନେ ହିଁ ପୂଜା କରବେ। ତ ଲକ୍ଷ୍ମୀର ପୂଜା କରବାର୍ କର୍ତ୍ତବ୍ୟ ଆମର୍ ଏ। ଲକ୍ଷ୍ମୀ ତ ଆମର୍ ନାରୀମାନଙ୍କର୍ ହାତେ ହିଁ, ତ ସେଥିର୍ ଲାଗି ଲକ୍ଷ୍ମୀ ପୂଜାଟା ଆମେ ଜରୁରୀ କରବାର୍ ଏ। ତ ଏଇଟା ସବୁ ପୂଜା ପାଠ ସରିକିରି ଏତେ ଖରା ଦଉଥିଲା ଯେ ମୋର୍ ଗୋଡ଼ ପୁରା ତପି ଯାଉଥିଲା। ଆଉ ମୁଇଁ ଭିଡ଼ିଓକେ ସ୍କିପ୍ କରିଦେଇଛେଁ, ଟିକେ ଟିକେ ଲମ୍ବା ହେଇଯାଇଛେ ସେଥିର୍ ଲାଗି ବୋଲିକିରି। ତ ମତେ ଯେ ଗରମରେ ପୁରା ହାଲତ ଖରାପ। ରୁମ୍ ଭିତରେ ଆଲବେଷ୍ଟର ନା କୁହୁଲା କେହେନି ଆଡ଼େ ଯାଏନି, ସେଥିର୍ ଲାଗି ବୋଲି ମୋର୍ ଆଁଖି ଉଁଖା ପୁରା ଜଲେଇ ଯାଉଥିଲା। ଆଉ ତାହିଁ ଖରାରେ ମୁଇଁ ଠିଆ ଉଠି ନି ପାରଲି, ମୋର୍ ଗୁଡ଼୍ ପୁରା ପୁଡ଼ିଗଲା। ଦେଖୁନ୍ ଆଜ୍ଞା କେତେ ତ୍ରିପଟ ଖରାରେ ବସିଛନ୍। କେଁ କର୍ମା କହୁନ୍, ମା'ଙ୍କର୍ ଲାଗି ବୋଲିକିରି କଷ୍ଟ ସହେବାର୍କେ ପଡ଼୍ସି। ଆଉ ତାହାଙ୍କୁ ତ ବର୍ଷକେ ଘାଏ ପୂଜା କରବାର୍ ଏ, ତ ସେଥିର୍ ଲାଗି। ତ ଏନ୍ତି ଆମର୍ ପୂଜା ପାଠ ଚାଲ୍ସି ଏନ୍ତି ନର୍ମାଲ୍। ଆଉ ଆମର୍ ତ ପଶ୍ଚିମ ଓଡ଼ିଶାର ନୂଆଖାଇ ହଉଛେ ମେନ୍ ପର୍ବ, ତ ସେଥିର୍ ଲାଗି ଆମେ ମାନବାର୍ ଲାଗି ବାଧ୍ୟ। ତ ଇଟା ଆଜ୍ଞା ସବୁ ପୂଜା ପାଠ କରି ସାରଲେ, ଆଉ ତାପରେ ଆମେ ଯିମୁ। ତାପରେ ଏବେ ପ୍ରସାଦ ବାଢ଼ିକିରି ତାପରେ ଖାନା ପିନା। ଆଉ ତ ଆପଣମାନେ କେନ୍ତି କେନ୍ତି କରସନ୍, ତ ପ୍ଲିଜ୍ କମେଣ୍ଟ ବକ୍ସରେ କମେଣ୍ଟ କରବେ। ତାପରେ ଇଟା ଦେଖୁନ୍, ଆମର୍ ଗୁଟେ ପରମ୍ପରା, ଆମର୍ ଯେନ୍ ମଶାନ୍ ମାନେ ନି ଆସିଥିସନ୍ କେଁ, ଯେ ଜନମ୍ ହେଇ ଆସିଥିସନ୍, ତ ସେମାନଙ୍କର୍ ଗୋଡ଼୍ ଧୁଆ ହେସି ବଡ଼ରୁ ସାନ କ୍ରମରେ ସଜାଇ ଲେଖ। ତ ସେଇଟା ହଉଛେ ମୋର୍ ବଡ଼୍ ପୁଅ, ଅଟୋନମସ୍‌ରେ ପଢୁଛେ। ଏଇଟା ହଉଛେ ମୋର୍ ସାନ୍ ପୁଅ, ସେଟା ହଉଛେ ମୋର୍ ଝିଅ, ମୋର୍ ଦିଅରର ଝିଅ, ସେଟା ହଉଛେ ମୋର୍ ଭାଞ୍ଜି, ସେଟା ହଉଛେ କୁନୁ ବାବୁ। ତ ଆଘେ ବଡ଼ର ଗୋଡ଼୍ ଧୁଇମୁ, ତାପରେ ମଝିଆର, ତାପରେ ସାନ୍‌ର, ଏନ୍ତିକିରି ସମସ୍ତଙ୍କର୍ ଗୋଡ଼୍ ଧୁଇସୁଁ ଗୁରସ୍‌ରେ, ତାହାକୁ ଶାନ୍ତି କରବାର୍ ଲାଗି। ମଶାନ୍ ତାମାନେ ନି ରୁଷନ୍ ଆଉ କଥା ମାନିକିରି ରହେସନ୍, ତ ସମସ୍ତେ ଆମେ ତାକର୍ ଗୋଡ଼୍ ଧୁଇସୁଁ। ଇଟା ଗୁଟେ ଆମର୍ ପରମ୍ପରା। ତ ଆପଣମାନେ ଦେଖୁନ୍ ଭିଡିଓ, ଫୁଲ୍ ଏନ୍ଜୟ କରୁନ୍। ଡାଲଖାଇ ରେ, ଡାଲଖାଇ ରେ, ଆଏଲା ଦେଖ। ଆରେ, ମତେ ଖୁବ୍ ଭଲ। ତୁଇ ତ ଗୁଟେ ଖାଇବି କହିଲୁ ରେ। ଖୁବ୍ ଭଲ ଲାଗୁ। ଖାଇ ସାରିଲେ ଆଉ ଦେବେ ବୋ, କେତେ ଅଛି? ବାବୁଆ, କେତେ କାହିଁ ଗଲା? ଆୟା। ଖୁବ୍ ଭଲ ଦାଇଲ। ଏବେ ଦେବେ ଦାଇଲ। ଫେର୍ ଅଲଗା ଦେବେ। ଏ ପପୁ, ଇଦି ଆ, କେନ୍ତି ଇ ଗୁଟେ ନା ଧରିଛି କାଏଁ ବୋ? ହ୍ୟାଲୋ ଗାଇସ୍, ଶିବାନୀଟା କେନେ ରଖିଦେଲ? ଏ ବାପା। ଅଛି, ଏଟା ଖାଇବୁ ନା? ହେନକେ ବୋ, ନବ, ହେନକେ ବୋ, ଗୋଟେ ସାଇଡରେ। ରେଡି, ସେଡି, ଗୋ। ନୂଆ କା ଦେଖ। ନୂଆ କା ଆଗେ ଖରେ। ଡାଲଖାଇ ରେ, ଡାଲଖାଇ ରେ, ଆଏଲା ଦେଖ। ଇନକେ ବୋ ରେ ଶିବାନୀ, ଇନକେ ବୋ, ଇନକେ ବୋ, ଇନକେ ବୋ, ଫଟୋ। ଉଠବାସ କରୁଛ। ଟିକେ ନାଇଁ, ଗୁଡ଼ ଟିକେ କଡ଼ା ପାଗ ହେଇଗଲା। ଭଲ୍ ଲାଗୁର ଭଲ୍। ଚଲୋ, ହଁ। ହଁ, ହଁ, ହେଲା, ହେଲା। ବାପା ହସାଲା ବେଲକେ ଫଟୋ ଘିଚି ହେଇଯାଇଥିଲା ନା ଆଗରୁ। ହ୍ୟାଲୋ ଫ୍ରେଣ୍ଡ, ନୂଆଖାଇ ଜୁହାର। ଆସୁନ୍ ନୂଆ ଖାଇମା। ଆମେ ସମସ୍ତେ ଖାଇ ସାରିଲେନ, ଆମେ ଦୁଇ ଜଣ ବାକି ଅଛୁ। ନୂଆଖାଇ ଜୁହାରଟେ କରିଦେବେ। ନୂଆଖାଇ ଜୁହାର। ଆଉ ଆପଣମାନେ ଖାଇଲେନ କି ନି ଯେ, ଆମେ ଖାଇ ଦଉଛୁ। ସେ ପିୟୁଷ ନାଇଁ ହେଲା, ଠିକ କାମ। ଏ ମା, ଏ କାଣା କହୁଥିଲା ଯେ ଦିଅ ତମେ? ବାପା ଗୋ। ହଁ। ବାବୁ ଧରି ଦିଅ। ତ ରନ୍ଧା ବଢା ଚାଲିଛେ, ଆଘେ ପ୍ରସାଦକେ ଖାଇ ଦେସୁଁ, ଆଉ ତାପରେ ଭାତ ଭୁତା ଖାଇବେ ନ। ତ ଛୁଆମାନେ ବି ଭୁକେ ହେଇଗଲେନ। ଆମର ଏମିତି ନର୍ମାଲ ନୂଆଖାଇ, ବେଶୀ VIP ନି କରୁ। ଆଜି ବାବୁ ବି ନୂଆ ଖାଇଲା। ବାବୁ, ଆମର ବାବୁରେ ଦେଖ ବାବୁ। ପଇସା। ବାପା ଦେବେ ଯେ। କାକାଠୁ ମାଗ। ଦେଇଦିଅ ହେ। ଗ୍ରେଟ୍ ୱାଟର ନାଇଁ? ଏ ହରଲିକ୍ସର ପଇସା ଦେଇଦିଅ। ଜଲଦି ଆଇବେ କହିବ। ମସରୁମ ପକେଟ ଟାଇମ୍ ଥିବୁ। ଜଲଦି ଆସବ କହିଦିଅ। ଜଲଦି ଆବୁ। ସେ ଅଶ୍ୱିନୀ। ହଁ, ହେଲା। ହେ, ଗିଲାସେ ବିରିୟାନୀ। ବନୁଛି ତ। ଆଉ ଫଟୋ ନେଇ ଯାଇ, ଏଇଟା କେନ ଆନବୁ? ଆନଲି, ନେଲି ନା ଫଟୋ, ଓମେନ୍ସ ପ୍ଲସ୍। ବାବଲେ ମଝିଟା ଦାବି ଦିଅ। ଦେଖୁଛ? ଲାଲଟା। ଡାଲଖାଇ ରେ, ଡାଲଖାଇ ରେ, ଆଏଲା ଦେଖ। ଡାଲଖାଇ ରେ, ଡାଲଖାଇ ରେ, ଆଏଲା ଦେଖ। ଡାଲଖାଇ ରେ, ଡାଲଖାଇ ରେ, ଆଏଲା ଦେଖ। ନାନୀ ଚାବି ଦଉଛେ କି ଦି? ଟ୍ରାଏ କରବା। ଓ, ରି ନାନୀକେ ବଜେଇ ଦେଲ, ଟ୍ରାଏ କରବା।